So hello everyone, welcome to Meher's Review. So ଆଜି ଭିଡ଼ିଓରେ ଆମେ କଥା ହେମା। ଦେଖ ଭାଇ, 2 ଦିନ ଆଗତାରୁ ମୁଇଁ ଗୁଟେ ଭିଡ଼ିଓଟେ ପୋଷ୍ଟ କରିଛେଁ, ଯେନ୍ ଭିଡ଼ିଓରେ କି ରାଇମୋନ ସାର୍ କାଏଁଥି ଲାଗି ସୁଇସାଇଡ଼୍ କରିଥିଲେ, ତାର୍ ପଛର କାହାଣୀ କାଣା ଥିଲା, ଏ ଯେ ମତଲବ ଏନ୍ତିକିରି ଗୁଟେ ଭିଡ଼ିଓଟେ ପୋଷ୍ଟ କରିଛେଁ। ଯେନ୍ ମାନେ ବି ସେ ଭିଡ଼ିଓ ନାଇଁ ଦେଖି, ଯାଇକିନା ଦେଖୁନ୍, ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଅଛେ, ନାହେଲେ ମୋର୍ ଚ୍ୟାନେଲ୍କେ ଯାଇକିନା ବି ଦେଖିପାରବେ। ତ ସେନେ କୁହାହେଇଥିଲା କି ତାଙ୍କର୍ ପଛର ଷ୍ଟୋରି କାଣା ଥିଲା, କାଏଁଥି ଲାଗି ସେମାନେ ସୁଇସାଇଡ଼୍ କରବାର୍ ଲାଗି ଆଟେମ୍ପ୍ଟ କରିଥିଲେ। ତ ଆଜି ଭିଡ଼ିଓରେ ଆମେ କଥା ହେମା କି ରାଇମୋନ ସାର୍ର ପୋଷ୍ଟମର୍ଟମ୍ ରିପୋର୍ଟ, ଫାଇନାଲ୍ ରିପୋର୍ଟ କାଣା ଆସିଛେ। ଯୁଡ଼େ ରିପୋର୍ଟ ଆସିଛେ, ଯେନ୍ଟା କି ଜାନଲେ ଆପଣମାନେ ବି ସକ୍ ହେଇଯିବେ। କାଏଁ ବୋଇଲେ ରିପୋର୍ଟଟା ହେନ୍ତି ଆସିଛେ, ଯେହେତୁ ସକ୍ ହେବେ। ତ ମୁଇଁ ଯେତେବେଲୁ ଜାନିଛେ ସେତେବେଲୁ ସକ୍ ହେଇନା ଅଛେ। ଆଉ ତାର୍ ପଛାଡ଼େ ବି ଷ୍ଟୋରି ଗୁଟେ ଅଛେ, ଯେନ୍ଟା କି ଆପଣମାନେ ଜାନବାର୍ ଦରକାର। ତ ଷ୍ଟାର୍ଟ କର୍ମା ଭିଡ଼ିଓଟା, କାଏଁଥିର୍ ଲାଗି ସେମାନେ ଫାଁସି ନେଲେ ଆଉ ତାଙ୍କର୍ ରିପୋର୍ଟ ଯେନ୍ ଯୁଡ଼େ ଆସିଛେ ସେଟା କାଣା କାଣା। ଦେଖ ଭାଇ, ଜଣେ ଯଦି ନାଇଁ ବାଧଲା ସେ ତ କେଭେ ସୁଇସାଇଡ଼୍ କରି ନାଇଁ ପାରେ। ଆଉ ଯଦି ମୁଡ଼କେ ତ ଡିପ୍ ରଖଲେ ଅବଭିୟସଲି ସୁଇସାଇଡ଼୍ର ଆଟେମ୍ପ୍ଟ କରିବେ। ଯାହା କଥାରୁ ଜଣା ପଡ଼ୁଛେ କି ରାଇମୋନ ସାର୍ 2 ଦିନ ଆଗତାରୁ ସେମାନେ ଯାଇଥିଲେ ଥାନାକେ, କେନ୍ତି ଆମ ଫ୍ୟାମିଲିର କାଣା, ଫ୍ୟାମିଲି ନାଇଁ ତ ଏନ୍ତି ଗୁଟେ କାଣା ପ୍ରୋବ୍ଲେମ୍ ଥିଲା ଯେ, ଫ୍ୟାମିଲି ବୋଇଲେ ତ ମୁଇଁ କହି ନାଇଁ ପାରେ, ଭୁଲ୍ ହେଇଯିବା। ଏନ୍ତି ଗୁଟେ କାଣା ଥିଲା ଯେ ଯାଇଥିଲେ ଥାନାକେ, ଆଉ ସେନୁ ଆଇଲା ବେଲୁ ଡିପ୍ରେସନ୍ରେ ଅଛନ୍। ତ ଥାନାକେ ଯିବାର୍ ଆଗତାରୁ ବି ଡିପ୍ରେ ଥିଲେ ଆଉ ଆସ୍ଲା ପରେ ବି ଡିପ୍ରେ ଥିଲେ, ଯେନ୍ ଡିପ୍ଟା କି ସେମାନେ ସମ୍ଭାଲି ନାଇଁ ପାରିକିରି ସୁଇସାଇଡ଼୍ ହେଇଗଲେ। ତ କାଣା ଆସିଛେ ରିପୋର୍ଟ, ଚାଲ କଥା ହେମା। ଦେଖ, ପହିଲା ରିପୋର୍ଟ ଯେନ୍ଟା ଆସିଛେ ସେଟା ହଉଛେ ଶ୍ୱାସ ରିପୋର୍ଟ। କାଏଁ ଲାଗି ବୋଇଲେ ଦେଖ, ରାଇମୋନ ସାର୍ ଯେତେବେଲେ ଫାଁସି ଦେଲେ, ଶ୍ୱାସ ଯୋଗୁଁ ତାଙ୍କର୍ ରିପୋର୍ଟଟା ମାନେ ଖରାପ ହେଇଛନ୍। ଯେତେବେଲେ ଇ ଜାଗାରେ ଫାଁସି ଦେଲେ, ଇ ଜାଗାରେ ଆମର୍ ନିଶ୍ୱାସଟା ଯା ଆସ୍ କରୁଛେ, ଇନୁ ଯେତେବେଲେ ବନ୍ଦ ହେଇଗଲା, ଚିପି ହେଇକିନା ଯେତେବେଲେ ବନ୍ଦ ହେଇଗଲା, ତ ଶ୍ୱାସଟା ତ ଯାଇ ଆସି ନାଇଁ ପାରେ, ଯେନ୍ଟା ନିଶ୍ୱାସ ପ୍ରଶ୍ୱାସ ଆମେ ନେଉଛୁ, ସେଟା ତ ଯାଇ ଆସି ନାଇଁ ପାରେ। ତ ସେଟା ଯେତେବେଲେ ବନ୍ଦ ହେଇଗଲା, ତାଙ୍କର୍ ଡେଥ୍ ହେଇଛେ। ଆଉ ରିପୋର୍ଟରେ ଏନ୍ତା ବାହାରିଛେ କି ଶ୍ୱାସ ଯୋଗୁଁ ତାଙ୍କର୍ ଖରାପ ହେଇଛେ, ମାନେ ଫାଁସି ଆଉ ଶ୍ୱାସ ଯୋଗୁଁ ତାଙ୍କର୍ ଡେଥ୍ ହେଇଛେ। ଆଉ ଗୁଟେ ରିପୋର୍ଟ କାଣା ଆସିଛେ? ଆଉ ଗୁଟେ ରିପୋର୍ଟ ଆସିଛେ କି ଥର୍ମୋ, ମାନେ ଥରିକିରି ସେମାନେ ଖରାପ ହେଇଛନ୍, ତାଙ୍କର୍ ଭିତରେ ଗୁଟେ ଥର୍ଲା ଗୁଟେ ଜିନିଷଟେ ଆସିକିନା ତାଙ୍କୁ ମାନେ ଡେଥ୍ କରିଦେଇଛେ। କାଏଁ ଲାଗି ବୋଇଲେ ଦେଖ, ଯେହେତୁ ଜଣେ ଡରିକିନା ବି ଜଣେ ଏତେ ବଡ଼ ଆଟେମ୍ପ୍ଟ ନଉଛେ, ଯେହେତୁ ଡରବା ନା, ଡରଲେ ତ ଅବଭିୟସଲି ହାତ ଗୋଡ଼ ଥରସି, ହେଟା ତମେ ଜାନିଛ, ମୁଇଁ ଜାନିଛେ, ସଭେ ଜାନିଛ। ବେକରେ ଫାଁସି ଦେବା ଲାଗି ଲଗାଲେ ଦଉଡ଼ିଟା, ଯେହେତୁ ଶ୍ୱାସ ଗଲା ଟାଇମ୍ରେ ହାତ ଗୋଡ଼ ସବୁ ଥରିଲା, ଥରି ଥରି ଥରି, ଯାହା ଫଳରେ ତାଙ୍କର୍ ଡେଥ୍ ହେଇଗଲା। ତ ସେକେଣ୍ଡ ରିଜନ୍ ହେଟା ହଉଛେ, ବୋଇଲେ ସେମାନେ ଫାଁସି ନେଲେ ତ ହାତ ଗୋଡ଼ ସବୁ ଥରିଛେ, ଯାହା ଫଳରେ ତାର୍ ଡେଥ୍ ରିପୋର୍ଟ ଇଟା ଆସୁଛେ। ଦେଖ, ଜଣେ ଯଦି ଅତି ବାଧଲା ଲଖାନ୍ ନାଇଁ ହେଇଥିବା ତ ସୁଇସାଇଡ଼୍ର ଆଟେମ୍ପ୍ଟ କାହିଁ ଲାଗି ନେବେ? ହେନ୍ତା ବାଧିଥିବା ଯୋଗୁଁ ସେମାନେ ସୁଇସାଇଡ଼୍ର ଆଟେମ୍ପ୍ଟ ନେଇଛନ୍, ଆଉ ଯାହା ଫଳରେ ଇଟା ଆସୁଛେ ରିପୋର୍ଟ। ତ ମୁଇଁ କହିଥିଲି କି ରିପୋର୍ଟ ଜାଣା ଆସ୍ବା ମୁଇଁ ଆପଣମାନଙ୍କୁ ଅପଡ଼େଟ୍ ଦେବି। ତ ଇଟା ଆସିଛେ ରିପୋର୍ଟ, ଶୁନିକିନା ବହୁତ ଖରାପ ଲାଗୁଛେ। କାହିଁ ଲାଗି ବୋଇଲେ ଓଲିଉଡ଼ରେ, ଫିଲ୍ମ ଇଣ୍ଡଷ୍ଟ୍ରିରେ ଯିଏ କି ଏନ୍ତା ଲୋକଟେ ଥିଲା କି ଭିଲେନ୍ ରୋଲ୍ ତ କରସି, ତାହାକେ ରିଏଲ୍ ଲାଇଫ୍ରେ ଯଦି ବି ଦେଖବ, ହାତ ଗୋଡ଼ ଥରିଯିବା ଭାଇ, ହେନ୍ତା ଲୋକଟେ। ଆଉ ବହୁତ ବି ବଢ଼ିଆ ଲୋକଟେ। ଏନ୍ତା ନାଇଁ କି ଭିଲେନ୍ ରୋଲ୍ କରୁଛନ୍ ବୋଲି ନା ସମସ୍ତଙ୍କର ସାଙ୍ଗେ ଭିଲେନ୍ ଲଖାନ୍ କଥା ହେବେ, ନାଇଁ ଭାଇ, ପୁରା ବଢ଼ିଆ ଲୋକଟେ, ସମସ୍ତଙ୍କୁ ବୁଝାମଣା କରିକିନା। ଦେଖ, ରାଇମୋନ ଏନ୍ତା ଲୋକଟେ କି ନିଜର୍ ଦୁଃଖ କେଭେ ବି କାର୍ ଆଗରେ ପ୍ରକାଶ ନାଇଁ କରନ୍। ସେମାନଙ୍କୁ ଏନ୍ତି ବାଧିଛେ, ଯାହା ଫଳରେ ଅଲଗା ଜଣଙ୍କୁ ତ ତାଙ୍କର୍ ଅଭ୍ୟାସ ନାଇଁ କରିକି ଦୁଃଖ କଥା ଜଣାବା ଲାଗି, ସେଥିଲାଗି ସେମାନେ ଡାଇରେକ୍ଟ ଯାଇଛନ୍ ପୋଲିସ୍ ଷ୍ଟେସନ୍। ଆଉ ଯାହା ଫଳରେ ପୋଲିସ୍ ଷ୍ଟେସନ୍ରୁ ଯାହା ଆସିଛନ୍, ଡିପ୍ରେ ରହିକିରି ନାଇଁ ହୁଏନ ବୋଲିକିରି ଯାଇ କାରଣରେ ଯାଇଥିବେ, ନାଇଁ ହୁଏନ ବୋଲିକିନା ସେମାନେ ଏଥର ଖୁଦକୁଶି କରିଦେଇଛନ୍, ଇଟା ଜଣା ପଡୁଛେ। ତ ବାସ୍, ଇଟା ଥିଲା ରାଇମୋନ ସାର୍ଙ୍କ ଫାଇନାଲ୍ ରିପୋର୍ଟ। ତ ଇ ଅପଡ଼େଟ୍ଟା ଶୁନିନା ଆପଣମାନଙ୍କୁ ଭଲ୍ ଲାଗଲା କି ଖରାପ ଲାଗଲା? ଭଲ୍ ତ ନାଇଁ ଲାଗିଥିବା, ଖରାପ ଲାଗିଥିବା, କିନ୍ତୁ କାଣା ତମର୍ ମତାମତ ଆମର୍ କମେଣ୍ଟ ସେକ୍ସନ୍ରେ ବତେଇ ପାର। ଆଉ ଆଗେ ବି ତଦନ୍ତ କରାହେଉଛେ, ଯେହେତୁ ସୁଇସାଇଡ଼୍ର ଆସିଛେ ରିପୋର୍ଟ, ତ ଆଗକେ ତଦନ୍ତ ପୁରା ଫୁଲ୍ ହିସାବରେ କରାହେବା, କାଏଁଥିର୍ ଲାଗି ସେମାନେ ସୁଇସାଇଡ଼୍ କଲେ, ସବୁ ତଦନ୍ତ କରାହେବା। ପୁଲିସ୍ ଫୋର୍ସ ବି ଆହୁରି ତଗଡ଼ା ହିସାବରେ ଇଣ୍ଟରଭ୍ୟୁ ନେବେ, ମାନେ ସବୁ କିଛି ଖୁଜବାକେ ଚେଷ୍ଟା କରବେ, ଇନଫର୍ମେସନ୍ ମାନେ ଖୁଜବାକେ ଚେଷ୍ଟା କରବେ। ଜାଣା ହେବା ଆଗକେ ଅପଡ଼େଟ୍ ଦେବି। ତ ଚ୍ୟାନେଲ୍ଟାକେ ସବସ୍କ୍ରାଇବ୍ କରିନା ରଖୁନ୍, ଆଉ ଇ ଭିଡ଼ିଓରୁ କିଛି ବି ଇନଫର୍ମେସନ୍ ମିଲିଛେ ଯଦି ଭିଡ଼ିଓଟାକେ ଲାଇକ୍ କରୁନ୍, ଆଉ ଆପଣମାନଙ୍କର ମତାମତ କାଣା ନିଚେ କମେଣ୍ଟ କରୁନ୍। ତ ଭାଇ, ଏନ୍ତା ଥିଲା ଆଜିର ରିପୋର୍ଟ। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନା ଚାଲୁ। ତ ମିଲମା ନେକ୍ସଟ ଭିଡ଼ିଓରେ, तब तक के लिए till then take care and bye bye, love you all.